ଖରା ଚୁଟିରେ ମୁଇଁ ପ୍ରତିବର୍ଷ ହଜାର ଘରକେ ଯାଏସି ମା'ର୍ ସାଙ୍ଗେ। ମୋର୍ ଜୀବନର ସବୁଠାରୁ ଅନମୋଲ ସମିଆଟା ହେଟା ହିଁ ଥିଲା। ସେନ ମୁଇଁ କେତେ ଖେଲମି, କେତେ ବୁଲମି, କେତେ ମଜା କରମି। ନା ସେନ ସହରର ପେଁ ପାଁ ଥିଲା, ନା ବାପାର ଗାଲି। ହେନକେ ଗଲେ ନିଜକେ ଗୁଟେ ମୁକ୍ତ ଆକାଶର ଚଢ଼େଇଟେ ମେତାର ଲାଗ୍ସି। ମୋର୍ ଅଜାର ଗାଁ ତ ସବୁଠାରୁ ମିଠା ଥିଲା, ସବୁଠାରୁ ମିଠା। ଯେନ୍ତା ମୋର୍ ଅଜା ମିଠା, ଯେନ୍ତା ମୋର୍ ଆଇ ମିଠା, ତାର୍ ବଲଦ୍ ଗାଏନୁ ଆରମ୍ଭ କରି ତାର୍ ସବୁ ଜିନିଷ୍ ମିଠା। ହେଲେ ମତେ ତାର୍ ବାରିଆଡ଼ର୍ ବଢ଼େ ଆମ୍ ଗଛର୍ ଲାଲ୍ ଜର୍ ଜର୍ ପାଚଲା ସୁନ୍ଦରୀ ଲେତି ଭଲ୍ ଲାଗୁଥିଲା। ମୋର୍ ଆଇ ବି କମ୍ ନାଇଁ ଥାଇ। ଘରେ ବେଲେ ବୁଢ଼ା ବୁଢ଼ୀ ଦୁହେଁ ଏକ୍ଲା ଥିଲେ। ହେଲେ ବାରିଆଡ଼େ ଆମ୍, ଜାମ୍ ଆଦି କେତେ ଫଲ୍ ଗଛ୍ ଜଗେଇଥିଲା। ଯାହା ଫଲବା, ପରାପାଟକେ ବାଣ୍ଟି ଆନବା। ହେଥିର୍ ଲାଗି ତ ତାର୍ ଘରେ ସବୁବେଲେ କେତେ ଛୁଆପୁତା ଘୁରି ବୁଲୁଥିଲେ। ହେଲେ ମୋର୍ ଲାଗି ସେ ଟୁକନେ ପାଚଲା ଲେତି ସବୁଦିନ ଆନି ନଉଥିଲା। ସିଏ ଠିକ୍ ଚିହ୍ନିଥିଲା ମୋର୍ ଭାବନାକେ। ମୁଇଁ ଦୁଇଟା ଜାଗାରେ ଚାରିଟା ଖାଇ ଆନୁଥିଲି। ଲେତିର୍ ସୁଆଦ୍ ବି ଏନ୍ତା ଥିଲା। ଘରୁ ଫେରଲା ବେଲକେ ବି କେତେ ଟୁକନା ଲେତି ଦେବା। ଲେତିର୍ ସାଙ୍ଗେ ଆମସଢ଼ା, ଆଚାର୍ ଆଦି କେତେ ବନେଇ କରି ଦେବା, ଆଉ ଆମକୁ ବିଦା କରବା। ମାସ୍ ମଇନା ଖାଏମୁ, ସରିଗଲେ ଫେର୍ ଟାକି ରହେମୁ ଆର ବଛରକେ। କେବେ ସେ ସୁନ୍ଦରୀ ଲେତି ହେବା, କେବେ ସେ ଖରା ଛୁଟି ହେବା। ଏନ୍ତା କରି ମୋର୍ ଦିନ କଟୁଥିଲା। ହେଲେ ଏଜ୍ ମୋର୍ ବିହା ହେଇଗଲା। ଆକାଶର ଇ ମୁକ୍ତ ପଞ୍ଛୀଟା ଇହାଦେ ବାନ୍ଧି ହେଇଗଲା କେତେ ନୀତି ନିୟମ ଥି, ମାନ ମର୍ୟାଦାର ରସି ଥି। ମୁଇଁ ଖରାକେ ମା ଘରକେ ଆସଲି। ମୋର୍ କିନ୍ତୁ ବହୁତ ଇଚ୍ଛା ଥିଲା ମୋର୍ ଅଜାର ଘରକେ ଯାଏତି, ତାର୍ ଘରର୍ ସୁନ୍ଦରୀ ଲେତି ଖାଏତି। ହେଲେ ଦିନେ ଅଚାନକ ମୋର୍ ଶାଶ ଘରୁ ଫୋନ୍ ଆସଲା। ମୋର୍ ଶାଶର ଦେହ ବହୁତ ବିଗିଡ଼ି ଯାଇଥିଲା। ମତେ ଆଏବାର୍ ଖାଲି 2 ଦିନ ହିଁ ହେଉଥିଲା। ହେଲେ ଯିବାର୍କେ ପଡ଼ଲା, ଯିବାର୍କେ ପଡ଼ଲା। ତଥାପି ରାତାରାଏତ୍ ବାପା ମା କେତେ ଦରବ୍ ଶାଢ଼ୀ କପଟା, ଖଜନା ବୁଟା ଖଞ୍ଜି ଆନଲେ। ମୋର୍ ମା ବି ତାର୍ ନିଜର୍ ହାତୁଁ ଛେନା ପୋଡ଼ ବନେଇ ନେଲା। ମୋର୍ ଅଜା ବି କେନ ଖବର ପାଇକରି ବସ୍ତେ ଲେତି ପଠେଇ ନେଲା। ଇଚ୍ଛା ତ ଥିଲା ଇହାଦେ ଲେତିଟେ ଖାଇ ଆନତି, ହେଲେ ପରିସ୍ଥିତିଟା ହେନ୍ତା ନାଇଁ ଥାଇ। ଶାଶଘରକେ ବାହାରଲୁ ଦୁଇ ବାପ୍ ଝି। ହେଲେ ଯେନ୍ତା ଶାଶଘରକେ ଯାଇଛୁଁ, ଶାଶୁ ମା ଆରାମସେ ଚଲାବୁଲା କରୁଥିଲେ। ମୋର୍ ନନ୍ଦ ଆସିକରି କହେଲା, ରାତି ପରେ ମୋର୍ ଶାଶର ବିପି ବଢ଼ି ଯାଇଥିଲା, ହେଲେ ରାତି ଡାକ୍ତର ଦେଖେଇ କରି ସେ ଭଲ୍ ହେଇଗଲେ। ଯଦି ମୋର୍ ଶାଶ ଭଲ୍ ହେଇଯାଇଥିଲେ, ଆମକୁ ଏତେ ହଇରାଣ କରବାର କାଏଁ ଦରକାର ଥିଲା? ମତେ ବିଲକୁଲ ଭଲ୍ ନାଇଁ ଲାଗଲା। ହେଲେ କାଣା କରବାର ଥିଲା? ମୋର୍ ବା ବି ପଲେଇଗଲା। ସଭେ ଲାଗି ପଡ଼ଲେ ଜିନିଷ୍ ପାତି ବାହାର କରାତି, ପରାପାଟକେ ବାଣ୍ଟିବାର ଥି। ହେଲେ ମୋର୍ ନଜର ଥିଲା ଲେତି ଉପରେ। ବରଷଟାକେ ବରଷ ଥରେ ଆଏସି। ଆଉ ଖାସ୍ କଥା, ସେଟା ମୋର୍ ଅଜା ପଠେଇଥିଲା। ହେଲେ ଖାଇ ନାଇଁ ପାରୁଥାଇ। ନୂଆ ବୁଆସେନ୍ ହେଇକରି ବିନ୍ ପଚରେଇ କରି କେନ ଖାଇ ପାରତି? ଲେତି ବସ୍ତାଟା ଢାଲି ଦିଆଗଲା। ପାଚଲା ପାଚଲା ଲେତି ବାଛିକରି ଶାଶୁ ମା ବାଣ୍ଟି ଆନଲେ ସମକୁ। ରାମୁ, ରବି, ଶ୍ୱେତା ଆଦି ସମକୁ ଦେଇନେଲେ। ହେଲେ ମୁଇଁ ଚୁପଚାପ ଟାଟକନେ ଠିଆ ହେଇଥିଲି। ସେନ ମୋର୍ ନନ୍ଦ ଶ୍ୱେତା କହି ଉଠଲେ, "ମୋର୍ ବହୁକେ ଗୁଟେ ଦିଅ ରେ।" ହେଲେ ମୋର୍ ଶାଶୁ ମା କଥା କାଟିକରି କହି ପକାଲେ, "ହଁ, ହଁ, ତାର୍ ମା ଘରେ ସେ କେତେ ଖାଇଛେ। ଇଟା ଛୁଆ ପୁତାକୁ ଦିଅ, କେଡ଼େ ସୁଆଦିଆ ହେଇଛେ, ଇମାନେ ଖାଉନ୍।" ତଥାପି ସେ ମୋର୍ ନାଁ ଧରିକିରି ଡାକଲେ, "ଆଲୋ ମା ମିତା, ଆ।" ମତେ ବଢ଼ା ଔଷଧ ଲାଗଲା। ଯା ହଉ, ମୋର୍ ଶାଶ୍ ହେଲେ ମତେ ବୁଝି ପାରିଛନ୍। ହେଲେ ପ୍ଲେଟ୍ ଧରେଇକରି ରାଜେଶକେ ଦେବାର୍କେ କହେଲେ। ମୋର୍ ମନ୍ ଫାଟିଗଲା। ମୋର୍ ନନ୍ଦମାନେ ତାକର୍ ଘରମାନକୁ ଗଲେ। ଘରଟା ଖାଲି ହେଇଗଲା। ନରଦେଲି, ନରଦେଲି ମୁଇଁ ଲେତି ରଖା ହେଇଥିବା ଘର୍ ପାଖ୍କେ। ହେଲେ ଲେତି ଆଉ ଗୁଟେ ବି ନାଇଁ ଥାଇ। ଇଚ୍ଛା ତ ହଉଥିଲା କିଲ୍ଲେ କିଲ୍ଲେ କାନ୍ଦତି, ହେଲେ ଇଚ୍ଛା ଆର୍ ଆମଟିର୍ ଲାଗି କାଣା କାନ୍ଦି ପାରତି? ଚୁପ୍ ରହେଲି। ରାତି ମା ଫୋନ୍ କଲା, ପଚରାଲା, "ମା, ଆମ୍ ଖାଏଲୁ? କେତେ ସରାଗରେ ତୋର୍ ଅଜା ନିଦେ ରାତୁଁ ଉଠିକରି ଦେଖ ତ ଆମ୍ ତୁଲିକରି ତୋର୍ ନିକେ ପଠେଇଥିଲା ଏ। ଆଉ ସେ ଛେନାପୋଡ଼୍ ଖାସ୍ ତୋର୍ ଲାଗି ରାନ୍ଧିଥିଲି ରେ ମା, ତୁଇ ଖାଏଲୁ ତ?" କଥା ଶୁନିକରି ଆଖି ଖାଲି ଲହଟା ଗଡ଼ି ଯାଉଥିଲା। ଲହ ପୁଛିକରି କହେଲି, "ହଁ ମା, ବହୁତ ମିଠା ଲାଗୁଥିଲା। ଆଉ ମୋର୍ ଅଜାକେ କହିନେବୁ, ଆର ବଛରକେ ବି ଲେତି ଗୁଡ଼ାଦୁ ପଠେଇ ନେବା। ଆଉ ତୋର୍ ଛେନାପୋଡ଼ଟା ମା, ବହୁତ ବଢ଼ିଆ ହେଇଥିଲା। ମୁଇଁ ବଢ଼େ ଖଡ଼େ ଖାଏଲି ଗୋ ମା, ବଢ଼େ ଖଡ଼େ ଖାଏଲି।" କିଛି ଦିନ୍ ହିଁ ହେଇଥିଲା ମୋର୍ ବିହାକେ। ହେଲେ ମୁଇଁ ଆଉ ଝି'ଟେ ନାଇଁ ଥାଇ। ମୁଇଁ ହେଇଯାଇଥିଲି ବହଟେ। ମୁଇଁ ହେଇଯାଇଥିଲି ବହଟେ।